Everyone, welcome to my channel. ଆଜିର ବ୍ଲଗ୍ଟା ବହୁତ ସ୍ପେଶିଆଲ। ଭଲେ ହିଁ ଏଇଟା ଟିକେ ମୁଇଁ ଲେଟ୍ରେ ପୋଷ୍ଟ କରୁଛେଁ। ଏଇଟା ସେଦିନ ଥିଲା ଆମର ଶ୍ରେଷ୍ଠର ଥାର୍ଡ ବର୍ଥଡେ। ଭାବଲେ ପୁରା ଏବେ ଜନ୍ମ ହେଇଥିଲା ଲେଖେ ଲାଗୁଛେ, କିନ୍ତୁ ଦେଖୁନ୍ ଦେଖୁନ୍ 3 ବର୍ଷ ହେଇଗଲାନ ଆମର ଶ୍ରେଷ୍ଠକେ, ମାନେ 3 କମ୍ପ୍ଲିଟ୍ ହେଇଯିବା ଏଇଥର। ଶ୍ରେଷ୍ଠର ଫାର୍ଷ୍ଟ ବର୍ଥଡେଟା ତ ପୁରା ଗ୍ରାଣ୍ଡ ହିସାବେ କରାହେଇଥିଲା ଆଉ ପୁରୀରେ କରାହେଇଥିଲା, ସମସ୍ତଙ୍କୁ ଡକା ହେଇଥିଲା ସେ ବର୍ଥଡେରେ। ଆଉ ସେକେଣ୍ଡ ବର୍ଥଡେରେ ବି ଆମେ ଇନ ଯେନ ରହୁଛୁଁ, ଆମର ଆଖର ପାଖର ସବୁ ଲୋକମାନଙ୍କୁ ଆଉ ଯେତ୍କି ଚିହ୍ନା ଜନାର ବି ଅଛନ୍ ଏରିଆରେ, ସମସ୍ତଙ୍କୁ ଡକା ହେଇଥିଲା। ତ ସେଟା ବି ଟିକେ ବଡ଼ ହିସାବେ କରାହେଇଥିଲା। ତ ଇଥର ଆମେ ଭାବିଥିଲୁ କି ଘରେ ଘରେ ହିଁ ତାର୍ ବର୍ଥଡେଟା କର୍ମା। ଆଉ ଏବେ ସେ ସରପ୍ରାଇଜ ଜାନଲାନ କାଣା ଏ ଯେ, ତ ଖୁସ୍ ହେସି। ସରପ୍ରାଇଜ ମିଲଲେ ତାକେ, କିଛି ବି ଜିନିଷ୍ ନୂଆ ମିଲଲେ ତାକେ ବହୁତ ଖୁସ୍ ହେସି ସେ। ତ ମୁଇଁ ହେଥିର୍ ଲାଗି ତାକେ କାଣା କଲି, ତାର୍ ଯେତ୍କି ଡଲ୍ ଅଛେ ସମସ୍ତଙ୍କୁ ବର୍ଥଡେ କ୍ୟାପ୍ ପିନ୍ଧେଇ ଦେଇଥିଲି ଆଉ ସୋଫାରେ ବସେଇ ଦେଇଥିଲି। ଆଉ ତାର୍ ବର୍ଥଡେ ସ୍ପେଶିଆଲ ଲାଗି ଘରେ ମୁଇଁ ଗୁଟେ ଚକୋଲେଟ୍ କେକ୍ ବନେଇଥିଲି, ଯେନ୍ଟା କି ସେ ମୋର୍ ସାଙ୍ଗେ ହେଲ୍ପ କରି ଲାଗିଥିଲା ମତେ କେକ୍ ବନାବାରେ। ତ ବର୍ଥଡେ ସ୍ପେଶିଆଲରେ ତାର୍ ଲାଗି କେକ୍ ହଉଛେ ବୋଲିକିନା ସେ ଜାନିଥିଲା କେକ୍ ବନା ହେବାରଟା। ତ ସବୁ ଇନ ଏନ୍ତା ଡେକୋରେସନ୍ ଦେଖିକିନା ସେ ପୁରା ଖୁସ୍ ହେଇଗଲା। ଆଉ ତାର୍ ପାପା, ମୁଇଁ ଆଉ ଶ୍ରେଷ୍ଠ ମିଶିକିନା ଇନ ଏଇଟା ତାର୍ ବର୍ଥଡେ କେକ୍ କଟିଂ କଲୁ ଆଉ ଖାଇଲୁ ବି ଟିକେ। ଆଉ କେକ୍ଟା ବି ବହୁତ ଟେଷ୍ଟି ହେଇଥିଲା। ତାର୍ ବର୍ଥଡେ ଦିନ ତାର୍ ପାପାର ଅଫିସ୍ ଥିଲା, ତ ତାର୍ ପାପା ତ ଅଫିସ୍ ଗଲେ, ହେଥିଲାଗି ଆମେ ସନ୍ଧ୍ୟାରେ ହିଁ ସବୁ ସେଲିବ୍ରେସନ୍ କରବାକେ ଭାବିଥିଲୁ। ଆଉ ଛୁଆମାନଙ୍କୁ ତ ଜାନିଥିବେ, ବେଲୁନ୍ ବହୁତ ପସନ୍ଦ ଥିସି, ଆମର୍ ଶ୍ରେଷ୍ଠକେ ବି ବେଲୁନ୍ ବହୁତ ପସନ୍ଦ। ତ ହେଥିଲାଗି ବେଲୁନ୍ରେ କିଛି ଗୁଟେ ଡେକୋରେସନ୍ କରବାର୍ ଲାଗି ଏଇଟା ବ୍ଲୁ ଆଉ ୟେଲୋ କଲର୍ର ଦୁଇଟା କଲର୍ର ହିଁ ବେଲୁନ୍ ଅନା ହେଇଥିଲା। ଆଉ ଇନ ସଜାବାରଟାକେ ଆମେ ଚେଷ୍ଟା କରୁଛୁଁ ବେଲୁନ୍। ଗୁଟେ ଗୁଟେ କିନା ଏଇଟା ବେଲୁନ୍ ପୁରା ଫୁକଲୁ ଆଉ ଦୁଇ ଦୁଇଟାକେ ଟୁଇଷ୍ଟ କଲୁ। ତାପରେ ଦୁଇଟାକେ ଟୁଇଷ୍ଟ କଲା ପରେ ତାପରେ ଫେର୍ ଚାରିଟାକେ ଟୁଇଷ୍ଟ କଲୁ ଆଉ ଏନ୍ତା ଫୁଲ୍ ଭଲିଆ ହେଇଛେ ଦେଖୁନ୍। ଆଉ ଖଟ୍ରେ ଫୁଲ୍ କରିଦେଇଥିଲୁ ପୁରା ବେଲୁନ୍କେ। ଆଉ ତାପରେ ମାଲ୍ ଯେନ୍ତା ଗୁନ୍ଥା ହେସି ଗୁଟେ ରସିରେ, ଫୁଲ୍ ମାନେ ଯେନ୍ତା ଗୁନ୍ଥା ହେସି, ହେନ୍ତା ଆମେ ବେଲୁନ୍ ମାନଙ୍କୁ ବି ଗୁନ୍ଥି ଚାଲଲୁ। ଆଉ ଇଟା ଆମକୁ ଶ୍ରେଷ୍ଠର ହାଇଟ୍ର ହିଁ ବନାବାର ଥିଲା, ଆମକୁ ବେଶୀ ବଡ଼ ବନାବାର ନାଇଁ ଥାଇ। ତ ଗୁଟେ ହାଫ୍ ସର୍କଲ୍ ବେଲୁନ୍ରେ ମାନେ ଗୁଟେ ଛୋଟ ଗେଟ୍ ଟାଇପ୍ର ଆମେ କଲୁ, ଆଉ ଏଟାକେ ଗୁଟେ ୱାଲ୍ରେ ଡେକୋରେଟ୍ କରବାର ଥିଲା। ଆଉ ଦେଖିବେ, ଘରେ ନା ନିଜେ ଛୁଆର୍ ଲାଗି କିଛି ଗୁଟେ କରବେ, ଏନ୍ତା ଡେକୋରେସନ୍ ହେଇଗଲା କି ବର୍ଥଡେ କେକ୍ ହେଇଗଲା କି କିଛି ବି, ପର୍ଟିକୁଲାରଲି ଛୁଆର୍ ଲାଗି ମୁଇଁ କହୁଛେଁ, ନିଜକେ ବି ବହୁତ ଗୁଟେ ଅଲଗା ଲେଭେଲର ସାଟିସ୍ଫାକ୍ସନ୍ ମିଲସି। ଆଉ ଛୁଆମାନେ ବି ସେ ପ୍ରୋସେସଟାକେ ବହୁତ ଏନ୍ଜୟ କରସନ୍। ଯେନ୍ତା କି ଇନ ବେଲୁନ୍ ବହୁତ ସାରା ଫୁକା ହଉଥିଲା, ତ ଶ୍ରେଷ୍ଠ ଜାନୁଥିଲା କି ଏଇଟା ମୋର୍ ବର୍ଥଡେ ଲାଗି ସ୍ପେଶିଆଲି ଏତେ ସାରା ବେଲୁନ୍ ଆସିଛେ ଘରକେ ଆଉ ଡେକୋରେସନ୍ ହଉଛେ ବୋଲି ଜାନୁଥିଲା, ତ ସେ ବି ବହୁତ ଖୁସ୍ ହଉଥିଲା। ଆଉ ଇନ ଗୁଟେ ଦେଖୁନ୍, ହାଫ୍ ସର୍କଲ୍ ହେଇଗଲା, ଆଉ ତଲେ ଏଟାକେ କେନ୍ତା କେନ୍ତା କିନା ରସି ଫସି ବାନ୍ଧିକିରି ଆମେ ସେଟ୍ ସାଟ୍ କରିଦେଲୁ ଗୁଟେ ହାଫ୍ ସର୍କଲ୍ କରି କରି। ଆଉ ମୋର୍ ଗୁଟେ ଦିୱାଲିର ଗୁଟେ ଲିଚୁ ଲାଇଟ୍ ଥିଲା, ଯେନ୍ଟା କି ଥିଲା ଘରେ ମୋର୍ ପାଖେ, ତ ହେଟାକେ ମୁଇଁ ଆନିକିନା ଡେକୋରେସନ୍ କରିଦେଇଥିଲି। ଆଉ ତଲେ ଗୁଟେ କାର୍ପେଟ୍ ପକେଇ ଦେଇଥିଲି ବ୍ଲୁ କଲର୍ର, ବହୁତ ସୁନ୍ଦର ଲାଗୁଥିଲା। ମତେ ତ ବହୁତ ଖୁସ୍ ଲାଗଲା, ମୁଇଁ ସାଟିସ୍ଫାଇ ଥିଲି ବହୁତ। ଇନଷ୍ଟାଗ୍ରାମରେ ଥରେ ମୁଇଁ ଏନ୍ତା ଗୁଟେ ରିଏଲ୍ ଫ୍ରୁଟ୍ ବାଲା କେକ୍ ଦେଖିଥିଲି, ବଢ଼ିଆ ଡେକୋରେସନ୍ ହେଇଥିଲା, ବଢ଼ିଆ ଲାଗୁଥିଲା। ତ ମୁଇଁ ସ୍କ୍ରିନସଟ୍ କରିକି ରଖିଥିଲି ଆଉ ଭାବୁଥିଲି କେନ୍ ଗୁଟେ ଅକେଜନ୍ ହେଲେ ମୁଇଁ ଏଇଟା ସିଓର ବନାମି ବୋଲିକିରି। ଆଉ ହେନ୍ତାରେ ବି ଆମକୁ ଫ୍ରୁଟ୍ସ ବହୁତ ପସନ୍ଦ, ତ ସ୍ପେଶିଆଲ ଅକେଜନ୍ ବି ଥିଲା, ତ ଭାବଲି ଆଜି ହିଁ ବନେଇ ଦେସି ବୋଲିକିରି। ଆଉ ତରଭୁଜ ଆନିଥିଲି, ଆଉ ତରଭୁଜ, ମାନେ କେକ୍ର ବେସ୍ଟାକେ ମୁଇଁ ତରଭୁଜ କରିଥିଲି। ତିନିଟା ଲେୟାର କରିକିନା କଟ୍ କଲି। ତଲଟା ଟିକେ ବଡ଼ ସାଇଜ୍, ମିଡ଼ିଲଟା ଆଉ ଟିକେ କମ୍ ସାଇଜ୍, ଆଉ ଉପରଟା ପୁରା ଛୋଟେ ହିଁ ତରଭୁଜ ଖଣ୍ଡ ନେଇକିନା କରିଥିଲି। ଆଉ ଟୁଥପିକ୍ରେ ଏଟାକେ ସବୁ ଫିକ୍ସ କରିଥିଲି। ଆଉ ଉପରେ ଯେତେ ବି କଲରଫୁଲ୍ ଫ୍ରୁଟ୍ସ ନେଇକିନା ଏଟାକେ ସଜେଇ ପାରବେ, ଯେନ୍ତାକି ମୁଇଁ କରୁଛେଁ ଦେଖୁନ୍। ଯେନ୍ ଯେନ୍ ଫ୍ରୁଟ୍ସ ମାନେ ସବୁ ଥିଲା କଲରଫୁଲ୍, ଯେନ୍ତା ଦିଶବା ଟିକେ, ସେ ହିସାବରେ ମୁଇଁ ଇ କେକ୍ଟାକେ, ଫ୍ରୁଟ୍ କେକ୍ଟାକେ ଆରେଞ୍ଜ କରିକି ରଖଲି ଆଉ ବହୁତ ସୁନ୍ଦର ଲାଗୁଥିଲା। ଆପଣମାନଙ୍କୁ କେନ୍ତା ଲାଗଲା କେକ୍ଟା, ନିହାତି କମେଣ୍ଟରେ କହବେ। ଆଉ ଏଟା ଶ୍ରେଷ୍ଠର ଆଉ ଗୋଟେ ବର୍ଥଡେ କେକ୍, ଯେନ୍ଟାକି ମୁଇଁ ଘରେ କଲି। ସବୁ ରେଡ଼ି ୱେଡ଼ି ହେଇ ସାରଲା ପରେ ଶ୍ରେଷ୍ଠକେ ଆମେ ଇନ ଫଟୋ ଟିକେ ଉଠାବାକେ ଚେଷ୍ଟା କରୁଥିଲୁ, କିନ୍ତୁ ତାର୍ ମନଟା ପୁରା ଦୁଃଖ ହେଲା ଭଲିଆ ସେ ଠିଆ ହେଇଥାଏ ପୁରା ମନ ଦୁଃଖ କରି କରି। ମାନେ ୱେଟ୍ କରିଥିଲା ସେ ଆକ୍ଚୁଆଲି କି କେତେବେଲେ ତାର୍ କେକ୍ କଟିଂ ହେବା ବୋଲିକିନା, ହେଥିଲାଗି ସେ ବିଲକୁଲ ତାର୍ ମୁହେଁ ହସ ହିଁ ନାଇଁ, ମୁହଁକେ କେନ୍ତା କରିଛି ଯେ ଖାଲି ଦେଖୁନ୍। ଯେତେବେଲେ ଷ୍ଟାର୍ଟ ହେଲା କେକ୍ କଟିଂ, ତାପରେ ଯାଇକିନା ତାର୍ ମୁହେଁ ଟିକେ ହସି ଦେଖବାକେ ମିଲଲା। ଆମେ ଯେ ଭାବୁଥିଲୁ କାଁ ହେଲା ଯେ ତାର ମୁଡ୍ଟା ଅଫ୍ ହେଇଗଲା କି କାଣା ବୋଲିକିରି, କିନ୍ତୁ କେକ୍ କାଟବାର୍ ଲାଗି ଜଗିଛେ ବୋଲିକିରି ଆମେ ଆଉ ଏତେ ଧ୍ୟାନ ନାଇଁ ଦେଇଥାଇ ତାକେ। ଯେତେବେଲେ କେକ୍ କାଟଲା, ସେତେବେଲେ ହିଁ ତାର ରିଏଲ୍ ହସିଟା ବାହାରଲା ଆଉ ବହୁତ ଖୁସ୍ ହେଲା। ଗଦା, ଏ ମା, ଗଦା, ଗଦା ଗୁଟେ, ବାପରେ। Thank you. ଗଦା, thank you, thank you କହିଦେ। Thank you. ଏଇଟା ଗଦା, ଏଇଟା ଗଦା। Thank you କହିଦେ ଆଇକେ। ହଁ। Thank you କହିଦେ। ଗୋଟେ ଗଦା। ଏ ଗୋଟେ, ଏଇ, ଗୋଟେ। ଏ ମା, ଆଉ ଗୋଟେ ଗଦା। ଧର ଦେ, ଧର ଦେ, ଧର ଦେ, ଧର ଦେ। ସେ ଚକୋଲେଟ୍ ଆଣେ, ବଡ଼ ଚକୋଲେଟ୍। ଫ୍ରୁଟଟା କାଟିଦେବା। ସେ ଫ୍ରୁଟ ବାଲା। ହଁ, ଏଇଟା ତଳେ, ଏଇଟା ସାଇଡ୍ କରିଦେ। ସାଇଡ୍ ରେ, ହଁ। ସେ ଫ୍ରୁଟଟା ଗୋଟେ ଚାକୁ ଗୋଟେ ଘୋବି ଦେ। ଆଉ ଘରୁଆ ଘରୁଆ ବର୍ଥଡେ ହଉଛେ ବୋଇଲେ ତ ପୁରୀ, ତରକାରୀ ଇ ଜିନିଷ୍ ମାନେ ପୁରା ମ୍ୟାଣ୍ଡେଟୋରି ଏ। ଆଉ ଆମେ ଯେନ ଇନ ରହୁଛୁଁ, ଚାରିଟା ଫ୍ୟାମିଲି ଅଛୁଁ ଗୁଟେ ବିଲ୍ଡିଂରେ, ତ ଚାରି ଫ୍ୟାମିଲି ମିଶିକିନା ହିଁ ସବୁ କରିଥିଲୁ, ମିଶି ମୁଶାକିରି ଖାନା ପିନା ବି ବନାବାରଟା, ଡେକୋରେସନ୍ କରାବାରଟା ସବୁ। ତ ଇନ ହେଇଥିଲା ସ୍ପେଶିଆଲ, ବର୍ଥଡେ ସ୍ପେଶିଆଲରେ ହେଇଥିଲା ପୁରୀ, ବରା, ଖିରି ଆଉ ତରକାରୀ। ଶ୍ରେଷ୍ଠର ଇ ବର୍ଥଡେଟା ମତେ ବହୁତ ହି ଭଲ୍ ଲାଗଲା, କାଁ ହେଲା ଯେ କି ସେ ସମସ୍ତଙ୍କୁ ଚିହ୍ନଲା ଭିତରେ ତାର୍ କମ୍ଫର୍ଟ ଜୋନ୍ରେ ଥିଲା ସେ, ତ ତାର୍ ବର୍ଥଡେଟାକେ ସେ ବହୁତ ଏନ୍ଜୟ କଲା ଏଇଥରକ। ତ ମତେ ହେଥିଲାଗି ହିଁ ତାର୍ ବର୍ଥଡେଟା ଏଇଥର ଭଲ୍ ଲାଗଲା। ଏନ୍ତା ଥିଲା ଏଇଥର ଆମର୍ ଶ୍ରେଷ୍ଠର ଥାର୍ଡ ବର୍ଥଡେ ସେଲିବ୍ରେସନ୍। ଆଉ ସମସ୍ତେ ତାକେ ବ୍ଲେସିଂସ୍ ଦେବେ ତାର୍ ହ୍ୟାପି ଲାଇଫ୍ ଲାଗି ଆଉ ତାର୍ ବ୍ରାଇଟ୍ ଫ୍ୟୁଚର୍ ଲାଗି। Thank you.